ହେ ଗମ୍ଭୀରା ନେ ଅଛୁ, ଆର୍ କେନ୍ଠାନେ ଅଛୁ ଯେ ବାବୁରେ, ମା କେନ୍ ଜାଗାରେ ରହେସନ୍? ହେନେ ରହେସନ୍। ହେନ୍ତା କାଏଁ? ଆର୍ ଗୁଡ଼ି ନେ ଅଛୁ କି ଇ ଗମ୍ଭୀରା ନେ ଅଛୁ, ଆର୍ କେନ୍ଠାନେ ଅଛୁ ଯେ? ଆର୍ ମା ଗୋ ମା, ଆର୍ ସୁରେଶ୍ୱରୀ ମା, ଆର୍ ତୋର୍ ଠାନେ ମୋର୍ ଶରଧା। କାଁ ବଏଲୁ? ବାବୁରେ, ଆର୍ ମା ଗୋ ମା, ମୋର୍ ଚଣ୍ଡୀ ଦେବୀ ମା, ଆର୍ ତୋର୍ ଠାନେ ମୋର୍ ଶରଧା। ଆଚ୍ଛା ରେ ପିଣ୍ଟୁ। ବାବୁରେ, ଟିକେ ଅଲଗା ଟାଇପରେ ଯିବାର କଥା। ପୁରା ବିଲକୁଲ। ନାଇଁ କାଏ? ଆର୍ ଗୁଡ଼ି ନେ ଅଛୁ କି ତୁଇ ଗମ୍ଭୀରା ନେ ଅଛୁ? ଗୁଡ଼ି ନେ ଅଛୁ କି ତୁଇ ଗମ୍ଭୀରା ନେ ଅଛୁ? କେନ୍ଠାନେ ଅଛୁ ଯେ ଆ? ମା ଗୋ, କେନ୍ଠାନେ ଅଛୁ ଯେ ଆ? ମା ଗୋ ମା, ସୁରେଶ୍ୱରୀ ମା, ତୋର୍ ଠାନେ ମୋର୍ ଶରଧା। ମା ଗୋ ମା, ସୁରେଶ୍ୱରୀ ମା, କରିଥିବୁ ମତେ ଦୟା। ମା ଗୋ ମା, ସୁରେଶ୍ୱରୀ ମା, କରିଥିବୁ ଟିକେ ଦୟା। ସଖା ହୋ, ଏ ବାବୁ, ମାର୍ ଛୁଆର୍ କଥା ଏକା ଜାନି ପାରସି ରେ ପିଲା। ନାଇଁ କାଏ? ସଖା ହୋ, ତେଣୁ କରି କାଣା ଅଛେ ପଦ ଯିବାକେ ପଡ଼ବା। ଆର୍ ମା ସିନା ଜାନବେ ବାବୁରେ ପିଣ୍ଟୁ, ଆର୍ ମା ସିନା ଜାନେ ପୁଅର ଭକତି। ଆର୍ କିଏ ଜାନବା କହ? ତୋର୍ ପା ତଲେ ଜାଗା ଟିକେ ଦେଲେ ଗୋ, ମୁଇଁ ହେମି ଗୋ ଗହ ଗହ। ବାବୁରେ, ହେ ମା ସିନା ଜାନବା ଇ ଭକ୍ତର କଥାରେ ବାବୁ, ଆର୍ ଅଲଗା କିଏ ଜାନବେ? ଖାଲି ଜାନଲେ ମହେନ୍ଦ୍ର ଜାନବା। ମହେନ୍ଦ୍ର ଜାନବା। ଆର୍ ସେ ଆମର ଘନ। ଘନଶ୍ୟାମ ବାବୁ ଜାନବେ। ସେମାନେ ଜାନବେ, ନାଇଁ କେଁ? ଆର୍ ମାତା ସିନା ଜାନେ ଭକତର ବେଦନା। ଆର୍ କିଏ ଜାନବା କହ? ଜହମ ତଲେ ମତେ ରଖିଥିଲେ ଗୋ, ଲାଗୁଥିସି ଗୋ ଗହ ଗହ। ସରଗେ ଅଛୁ କି ତୁଇ ମରଦେ ରହିଛୁ? ସରଗେ ଅଛୁ କି ତୁଇ ମରଦେ ରହିଛୁ? ପାତାଲେ ଅଛୁ ବେଲେ ଆ, ମା ଗୋ, ପାତାଲେ ଅଛୁ ବେଲେ ଆ। ମା ଗୋ, ତୋତେ ଦେଖି କରି ଯିମି ମୁଇଁ ତରି ଗୋ ସୁରେଶ୍ୱରୀ ମା। ମା ଗୋ ମା, ସୁରେଶ୍ୱରୀ ମା, ତୋର୍ ଠାନେ ମୋର୍ ଶରଧା। ମା ଗୋ ମା, ସମଲେଇ ମା, ତୋର୍ ଠାନେ ମୋର୍ ଶରଧା। ଏ ବାବୁ। ଦେଖବ ବୋଲେ ସିନା ଜାନବ। କଥାରେ କାଣା ଅଛେ ପିଲା? କାଣା? ମାକେ ଡାକଲେ ବି ଶୁନସନ୍, ଆରେ ନାଇଁ ଡାକଲେ ବି ଶୁନସନ୍। ହଁ, ହଁ। କାଇଁ କରି ବୋଇଲେ? ହଁ। ସେ ମା ଜନ୍ମ ଦେଇଛନ୍, ସେ ମା କର୍ମ ଦେଇଛନ୍। ହଁ, ହଁ। ହେଲେ ଇ ଛୁଆକେ ସବୁବେଲେ ସେ ମା ତାଙ୍କର ଆଡ଼ ନଜରେ ଟିକେ ସବୁବେଲେ ଦେଖୁଛନ୍ ବାବୁ। ଦେଖୁଥିସନ୍। ତେଣୁ କରି ମାକେ ଡାକଲେ ବି ଶୁନସନ୍। ହଁ। ଆରେ ନାଇଁ ଡାକଲେ ବି ଶୁନସନ୍। क्या बात, क्या बात। ତେଣୁ କରି, ହଁ। ହେଲେ ଆଗକେ ଟିକେ ଯିବାକେ ପଡ଼ବା। ଆଗକେ ଯିବାର ଆଗରୁ ତତେ ଗୁଟେ କଥାଟେ ପଚରାମି। କାଁ କଥା ପଚରାବ ମତେ ଫେର୍? କଥା ପଚରାବାର କାରଣ ହେଲା, ହଁ। ଆଗରୁ ତୋର ଆଗରୁ ଦୁଇ ଜଣ ଆଇଥିଲେ। କିଏ କିଏ? ବାଣୀ ଆର୍ ରାଧା। ତାକର ନାଁ ଗାଁ କହଲେ ଆର୍ ଯାଇଛନ୍। ହେଲେ ତୁଇ କିଏ ଆଇଛୁ ଯେ ଟିକେ ତୋର ନାଁ ଗାଁ କହବାକେ ପଡ଼ବା ବିଲା। କାଁ ବୋଇଲ ଭୈରବୀ ମିଡିଆ? ପଣ୍ଡା ଆଜ୍ଞା ନାଇଁ ବୋଲଛନ୍ ଯେ? ନାଇଁ, ପଣ୍ଡା ତ ନାଇଁ ବୋଲବେ ହେଟା, ତାକରଟା ଖଣ୍ଡା ନାଇଁ ଉଠବାର ନାରୁ। ହେନ୍ତା କାଏ? ତ ବାବୁରେ, ହଁ। ଆମର ପରିଚୟ ଟିକେ ଦେବାକେ ପଡ଼ବା। ପରିଚୟ ଦେବାକେ ପଡ଼ବା। ହଁ, ହଁ। ଯେ ଗୁଟେ କଥା, ହଁ, ହଁ। ମୋର ନାଁ କହେମି ତ, ମୋର ଗାଁ କହେମି ତ। ହଁ, ହଁ। ଏ ବାବୁ, ମୋର ନାଁ ହଉଛେ ମିଲୁ ବାରିକ। ହଁ। ମୋର ଚନ୍ଦନପାଲି ଘର, ହଁ। ମୋର ବ୍ଲକ ହଉଛେ ତରଭା, ହଁ। ମୋର ଜିଲ୍ଲା ହଉଛେ ସୁବର୍ଣ୍ଣପୁର ବାବୁ। ସୁବର୍ଣ୍ଣପୁର? ଏ ବାବୁ, ହଁ, ହଁ। ତତେ ମୁଇଁ ପେଣ୍ଟ ସାର୍ଟ ପିନ୍ଧା କଥା ନି, ତତେ ତୋର ପେଣ୍ଟ ସାର୍ଟ ପିନ୍ଧା ନାଁ ଗାଁ ନି ପଚରାବାର ରେ ବା। ଆଜି ଅଲଗା ଅଛେ। ଇ ଯେନ୍ ଡ୍ରେସ ପିନ୍ଧିକରି ଆଇଛୁ ନାଇଁ କାଁ? ହଁ, ହଁ। ଡ୍ରେସର ନାଁ ଗାଁ ପରିଚୟ ପତ୍ର ଟିକେ ଦେବାକେ ପଡ଼ବା। ହେନ୍ତା କାଏଁ? ହୋ, ହୋ। ତ ବାବୁରେ, ହଁ। ଟିକେ ଯିମା ତ। ଆରାମ ସେ। ହେନ୍ତା କାଏଁ? बैठ के यार भर दे बेला। ହେନ୍ତା କାଏଁ? Yes। ତ କହିଦେମା। ହଁ। ଆର୍ ଗାର୍ଗ ବନୁସି ସେ ଆସନେ ବସି। ବାବୁରେ। ଆର୍ ଗାର୍ଗ ବନୁସି ସେ ଆସନେ ବସି। ଇ କୃଷ୍ଣ ନାମ ସିନା ଦେଲେ ମୋର। ଏ କୃଷ୍ଣ ନାମ ସିନା ଦେଲେ ମୋର। ଭକ୍ତ ହିତରେ 12 ମାସରେ ହେଲି ବାର ଅବତାର। ମାଲ ଛାଡ଼ ପିଲା। ଏ ବାବୁ, ହଁ। କାଏଁ ବୋଲସନ୍ ଜାନିଛୁ? ହଁ। ଇ ବୌଦ୍ଧ ବୌଦ୍ଧ ବୋଲସନ୍। ହେଲେ ଇନକେ ଆଇଲା ପରେ ଟିକେ ଅଲଗା ଲାଗୁଛେ ରେ ବାବୁ। କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ହଏ। ଖାଲି ସମ୍ବଲପୁରୀ କୁଟ ବୋଲଛନ୍ ଯେ। ଏ ବା। ହଁ, ହଁ। କହେଲେ ବି ଟିକେ। ହଁ, ହଁ। ବୌଦ୍ଧେ ବେଦ ବଏଲା। ତେଣୁ କରି। ଏ ବେଦ ଅଛେ। ସତ୍ କଥା ରେ ବାବୁ। ହେଲେ ଯାହା ବି ହଉ ଟିକେ ଟିକେ ରଚେ କରି ଆଗକେ ଟିକେ ଯିମା ରେ ବା। ଯିବାକେ ପଡ଼ବା। ବାବୁରେ, ଆର୍ ଗାର୍ଗ ବନୁସି ସେ ଆସନେ ବସି। ଗାର୍ଗ ବନୁସି ସେ ଆସନେ ବସି, କୃଷ୍ଣ ନାମ ସିନା ଦେଲେ ମୋର। ଏ କୃଷ୍ଣ ନାମ ସିନା ଦେଲେ ମୋର। ଭକ୍ତ ହିତରେ 12 ମାସରେ ହେଲି ବାର ଅବତାର। ଭକ୍ତ ହିତରେ 12 ମାସରେ ହେଲି ବାର ଅବତାର। ସଖା ହୋ, ଦଣ୍ଡରତ୍ନ ଦଣ୍ଡ ମହର୍ଷି ବିପିନ ଗୁରୁ କାଣା ଲେଖିଛନ୍ ବାବୁ? କାଣା ଲେଖିଲେ? ଗାର୍ଗ ବରୁଷି ସେ ଆସନେ ବସି, କୃଷ୍ଣ ନାମ ସିନା ଦେଲେ ମୋର। ଆହା। ଭକ୍ତ ହିତରେ 12 ମାସରେ। 12 ମାସରେ। ହେଲି ବାର ଅବତାର ବଏଲା। ସେ ବାର ଅବତାର କହେବାକେ ପଡ଼ବା। କହେବାକେ ପଡ଼ବା। ନାଇଁ କାଏ? ହୋ! କେନୁ ଧରମା ରେ ବାବୁ? ଏ ବା, ମଗଶିର ମାସୁ ଧର। ମଗଶିର ମାସୁ। ହଏ। ହେ ମଗଶିର ମାସୁ ଧରବାକେ ପଡ଼ବା। ହୋ! ନାଇଁ କାଏ? ହଁ। 12 ମାସର କଥା ଟିକେ କହେବାକେ ପଡ଼ବା। ହଁ। ନାଇଁ କାଏ? ହୋ! ବାବୁରେ, ଆର୍ କେଶବ ଅବତାର ମାର୍ଗଶିର ମାସେ। କେଶବ ଅବତାର ମାର୍ଗଶିର ମାସେ, ନାରାୟଣ ରୂପ ପୋଷେ। ମୋର ତ ନାରାୟଣ ରୂପ ପୋଷେ। ମାଘରେ ମାଧବ, ଫାଲ୍ଗୁନେ ଗୋବିନ୍ଦ। ମାଘରେ ମାଧବ, ଫାଲ୍ଗୁନେ ଗୋବିନ୍ଦ, କୃଷ୍ଣ ଅବତାର ଚୈତ୍ରେ। ସଖା ହୋ, କାଣା ଅଛେ ପଦ? ଆର୍ କେଶବ ଅବତାର ମାର୍ଗଶିର ମାସେ। କେଶବ ଅବତାର ମାର୍ଗଶିର ମାସ, ନାରାୟଣ ରୂପ ପୋଷେ। ମୋର ତ ନାରାୟଣ ରୂପ ପୌଷେ, ମାଘରେ ମାଧବ ଫାଲ୍ଗୁନେ ଗୋବିନ୍ଦ, ମାଘରେ ମାଧବ ଫାଲ୍ଗୁନେ ଗୋବିନ୍ଦ, କୃଷ୍ଣ ଅବତାର ଚୈତ୍ରେ। ବୈଶାଖରେ ମଧୁସୂଦନ ଅବତାର, ସୂଦନ ଅବତାର। ବୈଶାଖରେ ମଧୁସୂଦନ ଅବତାର, ଜ୍ୟେଷ୍ଠେ ତ୍ରିବିକ୍ରମ ରୂପ ମୋର, ଜ୍ୟେଷ୍ଠେ ତ୍ରିବିକ୍ରମ ରୂପ ମୋର। ଭକ୍ତ ହିତରେ ମାଘ ମାସରେ ହେଲି ବାର ଅବତାର। ଭକ୍ତ ହିତରେ 12 ମାସରେ ହେଲି ବାର ଅବତାର। ବାବୁରେ, ତ କଥା କାଣା ଅଛେ? ଏ ବାବୁ, ଜ୍ୟେଷ୍ଠ ପଲେଇ ଗଲା, ଜ୍ୟେଷ୍ଠ ମାସ ଗଲା ପରେ କାଏଁ ମାସ ଆଏସି ରେ ବାବୁ? ଅଷାଢ଼ ହେବା ନି କେଁ? ହେନ୍ତା କାଏଁ? ଆଗୋ ଆଷାଢ଼ ମାସରେ ବାମନ ଅବତାର, ଶ୍ରାବଣ ମାସେ ଶ୍ରୀଧର, ମୋର ତ ଶ୍ରାବଣ ମାସେ ଶ୍ରୀଧର। ଭାଦ୍ରବରେ ହୃଷୀକେଶ ଅବତାର, ଭାଦ୍ରବରେ ହୃଷୀକେଶ ଅବତାର, ଅଶ୍ୱିନରେ ପଦ୍ମନାଭ। ଆଷାଢ଼ ମାସରେ ବାମନ ଅବତାର, ଶ୍ରାବଣ ମାସେ ଶ୍ରୀଧର। ମୋର ତ ଶ୍ରାବଣ ମାସେ ଶ୍ରୀଧର। ଭାଦ୍ରବରେ ହୃଷୀକେଶ ଅବତାର, ଆଶ୍ୱିନରେ ପଦ୍ମନାଭ। ଭାଦ୍ରବରେ ହୃଷୀକେଶ ଅବତାର, ଆଶ୍ୱିନରେ ପଦ୍ମନାଭ। ସେ ବିପିନ ବୋଲେ ମୋର କାର୍ତ୍ତିକ ମାସରେ, କାର୍ତ୍ତିକ ମାସରେ। ଏ ବା। ହଁ, ହଁ। ସେ କାର୍ତ୍ତିକ ମାସେ କାଣା ହେଲୁ? କାଣା ହେଇଛେ? ବାବୁରେ, କହିଦେମା ନାଇଁ କାଏଁ? ମୋର ତ ନାରାୟଣ ଅବତାର, ମୋର ତ ଦାମୋଦର ଅବତାର। ଭକ୍ତ ହିତରେ 12 ମାସରେ ହେଲି ବାର ଅବତାର। ଭକ୍ତ ହିତରେ 12 ମାସରେ ହେଲି ବାର ଅବତାର। ଏ ବାବୁ, ମୋର୍ ପରିଚୟ ଶୁନି ପାଇଲୁ ତ? ଶୁନଲି ପିଲା। ମୋର୍ ନାଁ ହଉଛେ କୃଷ୍ଣଚନ୍ଦ୍ର। ହଁ। ମୁଇଁ 12ଟା ମାସେ 12 ଅବତାର ହେଇଥିଲି। ହଁ। ଏ ସଖା ହୋ। ହଁ। ଏ ବାବୁ, ହଁ। ମୋର୍ କଥା ଜାନି ପାରଲୁ ତ? ତୁଇ ସେ କୃଷ୍ଣଚନ୍ଦ୍ର? ହଁ ପିଲା। ହଁ? ହଁ, ହଁ। ଇ ଅବେଲାରେ ତୁମେ କେନ୍ତା ପହଞ୍ଚି ପଡ଼ଲ ଗୁରୁ? ହେନ୍ତା କଥା ନାଇଁ ସେ। ଅବେଲା ନାଇଁ ବଲ। କେନ୍ତା? ହେଟା ମହେନ୍ଦ୍ର ଆର୍ ସେ ଆମର ମିସ୍ତ୍ରୀ କରି ଡାକ ଦେଲେ ବୋଲି ସିନା ଆଇନି। ମହେନ୍ଦ୍ର ଆର୍ ଘନଶ୍ୟାମ ଡାକିଥିବେ। ଏ ବାବୁ, ହଁ, ହଁ। ଯେ ଗୁଟେ କଥା ପିଲା, ହଁ। ତୁଇ ଯେନ୍ତା ମତେ କଥାଟେ ପଚରାଲୁ, ହଁ। ମୁଇଁ ବି ହେନ୍ତା ଦୁଃଖେ ପଡ଼ିଛେ ପିଲା, ହଁ। ମୋର୍ ମନର୍ କଥା ଗୁଟେ ପଚରାମି ବୋଲୁଛେ। ମତେ? ହଁ। କା କଥା ପଚରାବୁ? ଏ ବାବୁ, ହଁ। କାଲି ଯମୁନା କୂଳେ 16 ସହସ୍ର ଗୋପୀଙ୍କ ମଧ୍ୟରେ ମୋର୍ ରାଧା ମାଇକେ ଦେଖିଛେ ପିଲା, ହଁ। ଦେଖଲା ବେଲୁ ମୋର୍ ମନ୍ ଠିକ୍ ନାଇଁ ଲାଗବାର୍। ମୋର୍ ମାଇକେ ମୋର୍ ମନର୍ କଥା ଟିକେ କହିଦେବୁ ଯା। କିଏ, କିଏ, କିଏ? ତୁଇ, ତୁଇ, ତୁଇ। ଏ ମହେନ୍ଦ୍ରକେ କହ ଯିବା ବୋଲେ ଯିବା, ମୋର୍ ଦ୍ୱାରା ହେ କାମ ନାଇଁ, କାମ ର। ନାଇଁ ହୁଏ। ନାହେଲେ ଘନଶ୍ୟାମକେ ଡାକ। ହଁ? ହେନ୍ତା କାଏ? ହଁ। ଏଛେନ୍ ନ ପଡ଼ବା। ହଁ, ତେଣୁ କରି ରେ ବାବୁ, ହଁ। ଯେ ଗୁଟେ କଥା। ଏ ଭାଇ, ତୋର ଦୁଃଖର କଥା ଜାନଲେ ନ। ହେନ୍ତା କାଏ? ସଖା ହୋ। ଓ ବା। ନାଇଁ ଭୁଲି ଯିବୁ ରେ ଧନ। ଏ ଭୁଲି ନାଇଁ ଯିବୁ ରେ ଧନ। ତୋର ବିନା ମୋର୍ ଯିବା ଜୀବନ। ତୋର ଲାଗି ମୁଇଁ ବଞ୍ଚି ନାଇଁ ପାରେନ। ଯେ ଗୁଟେ କଥା। ହଁ। ମୁଇଁ ସିନା ସେ ରାଧା ଲାଗି ହେନ୍ତା ହଉଛେ, ହଁ। ତୁଇ କାଁ ହେଲା ଯେ ଏନ୍ତା ହଉଛୁ? ମୁଇଁ ତାର ନନ୍ଦର ଲାଗି ରେ ବା। ହେନ୍ତା କାଏଁ? ଆର୍ ଯେନ୍ ଦିନୁ ତତେ ରେ, ଆରେ ଭଲ ପାଇଛେଁ ସତରେ। ସତ୍ କଥା। ଆର୍ ଯେନ୍ ଦିନୁ ତତେ ରେ ଭଲ ପାଇଛେଁ ସତରେ, ଆର୍ ତୋର୍ କୁଲେ ମୋର୍ ହେବା ରେ ମରନ। ଇଟା ନିଜେ ସତ୍ୟ ଦିଲ ଖୁଲିକରି କହୁଛନ୍। ଆର୍ ତୋର୍ ବିନା ଯିବା ଜୀବନ। ନାଇଁ ଭୁଲି ଯିବୁ ରେ ଧନ। ତୋର୍ ବିନା ମୋର୍ ଯିବା ଜୀବନ। ପହଲା କରି ତତେ ମୁଇଁ ମାନସି। ପହଲା କରି ତତେ ମୁଇଁ ମାନସି। ତାପରେ ମୁଇଁ ସବକେ ବିଶ୍ୱାସ କରସି। ଓ ବାବୁରେ ପିଣ୍ଟୁ, ନାଇଁ ଭୁଲି ଯିବୁ ରେ ଧନ, ତୋର୍ କୁଲେ ମୋର୍ ହେବା ଜୀବନ। ନାଇଁ ଭୁଲି ଯିବୁ ରେ ଧନ, ତୋର୍ କୁଲେ ମୋର୍ ହେବା ମରନ। ଯେନ୍ ଦିନୁ ତତେ ରେ ଭଲ୍ ପାଇଛେଁ ସତରେ, ଯେନ୍ ଦିନୁ ସତରେ ଭଲ୍ ପାଇଛେଁ ସତରେ, ତୋର୍ କୁଲେ ମୋର୍ ହେବା ରେ ମରନ। କେନ୍ତା ଗୀତ୍ ଗୁଟେ ବାଛିଛନ୍ ଦେଖୁଛୁ ତ, ଯାହାର ଦିଲ୍ ନାଇଁ କାନ୍ଦେ, ସେ ଏଡ଼କି କଥା ନାଇଁ ହେତେ ପିଲା। ଆଜି ମୋର୍ ଦିଲ୍ କାନ୍ଦୁଛେ ବୋଲି ସେ କଥା କହୁଛେଁ। ବାବୁରେ, ଆର୍ ତୋର୍ କୁଲେ ମୋର୍ ହେବା ରେ ମରନ। ବାବୁରେ, ଆର୍ ତୋର୍ ବିନା ଯିବା ଜୀବନ। ତୋର୍ କୁଲେ ମୋର୍ ହେବା ରେ ମରନ। ତୋର୍ ବିନା ଯିବା ଜୀବନ। ବୋଲେ ଡାକବାକେ ପଡ଼ବା। ଓ! ହେନ୍ତା କାଏଁ? ହଁ। ଆର୍ ଗୋପବାଲି ରାଧା ମାଇର୍ ଗୁରି ଚେହେରା ମତେ ମାରି ଦେଲା, ମାରି ଦେଲା ନା। ଆରେ ବାବୁ ପିଣ୍ଟୁ ରେ! ଆର୍ ତାର୍ ଲାଗି ପାଗଲ ବଝା ହେଇ ବୁଲୁଛେଁ ମୁଇଁ ଆଜି ସରି ଗଲି, ସରି ଗଲି ର। ଏ ବାବୁ, ତୁଇ କାହେ ଆସୁ ପୁଛି ଦେଲେ କାଣା ଆସୁ ମୋର୍ ଥେମି ଯିବା ବୋଲୁଛୁ? କେନ୍ତା ସେ ହେବା? କେନ୍ତା ହେବା ବୋଲୁଛୁ? ହଁ। ହେ ନଦୀର ଧାରା ଯେନ୍ତା ବହିଥିସି, ହଁ, ହେନ୍ତା ବହୁଥିବା ନ। ଏ, ଯେ ଶୁନ୍ ତ। କେନେ କାହାକେ ଗୁଟେ ଦେଖିଦେଲୁ ଯେ, ଏଟା ଆଉର କାଁ କରି ଆଁଠି ଆଁଠି କାନ୍ଦୁଛୁ? ଗୁଟେ କଥା, ଯେନ୍ ଦିନୁ ଦେଖିଛେ ପିଲା, ହଁ। ମୋର୍ ଆଖି ନିଦ୍ ନାଇଁ ନ। ହଁ। ମୋର୍ ପେଟେ ଭୋକ୍ ବି ନାଇଁ ନ। ଏ କମିଟିର ଆଜ୍ଞା ମାନେ ଭାତ ଖା, ଭାତ ଖା ବୋଇଲେ ଯେ ମତେ ଶୁଆଲେ ସିନା ଖାଇମି। ଆର୍ ମତେ ବି ହେନ୍ତା ହଉଛେ। ତତେ କାଁ ହେଲା ଯେ ହେନ୍ତା ହେବା? ଯେନ୍ ଦିନୁ ମୁଇଁ ପଣ୍ଡା ଟିଭିର ମାକେ ଦେଖିଛେଁ, ହଁ। ମୁଇଁ ଯେନ୍ ଦିନୁ ପଣ୍ଡାର ମାକେ ଦେଖିଛେଁ, ହଁ। ହେ ଦିନୁ ମୋର୍ ପେଟେ ଝୁମରା ନି କି ଆଖି ଭୋକ୍ ନି ପିଲା। ତୋର୍ କଥା ଶୁନିକରି ଭୈରବୀ ମିଡ଼ିଆ ଉସତ ହଉଛେ। ନି ଉସତ ହେବେ କେ? ହଁ, ହଁ। ମତେ ଯେନ୍ତା ଲାଗୁଛେ, ଭୈରବୀ କି ମିଡ଼ିଆକେ ବି ହେନ୍ତା ଲାଗୁଥିବା। ହେଟା ଗୁଟେଟା କାଏଁ? ଆମେ ଗୁଟେଟା। ହେନ୍ତା କାଏଁ? ଏ ବାବୁ, ଆର୍ ରାଧା ମାଇ ଗୋପବାଲିର ଗୁରି ଚେହେରା। ମତେ ମାରି ଦେଲା, ମାରି ଦେଲା। ତାର୍ ଲାଗି ପାଗଲ ବଜା ହେଇ ବୁଲୁଛେ। ମତେ ମାରି ଦେଲା, ମାରି ଦେଲା। ତାର୍ କୁଚକୁଚିଆ ବାଲେ ଭମର ହେଇ କରି ଚୁମି ଦେମି ସତେ, ମୁଇଁ ସତେ ଲାଡ଼େ। କୁଚକୁଚିଆ ବାଲେ କେତେ ଲାଡ଼େ ଗେଲେ, ଭମର ହେଇ କରି ଚୁମି ଦେମି ଲାଡ଼େ ଗେଲେ। ଦିଲ୍ ବାଲା, ମତ ବାଲା, ଦିଲ୍ ବାଲା, ମତ ବାଲା, ଧୀରେ ଧୀରେ ରାଧା ସାଙ୍ଗେ ପ୍ୟାର ଗଲା। ହେ ଘନଶ୍ୟାମ ମିସ୍ତ୍ରୀ କେନ୍ ଆଡ଼େ ଯାସି ବୋଲସି? କିଏ? ଘନ। ସେ ତାକର ସେ ଯେନ୍ କାମଟେ ନାଇଁ ଧରିଥିଲେ? ହଏ, ହଏ। ପ୍ଲାଷ୍ଟର କରୁଥିଲେ ଆର୍ ଗୁଟେ ଜାଗାରେ ଫାଟି ଯାଇଛେ। ହେନ୍ତା କାଏଁ? ହେଲେ ମୋର୍ ମନର କଥା ଟିକେ ବୁଝବାର କଥା ନା ବୋ। ଯେ ଗୁଟେ କଥା, ବାବୁରେ, ହେ ଗୋପବାଲି ରାଧା ମାଇର ଗୁରି ଚେହେରା। ମତେ ମାରି ଦେଲା, ମାରି ଦେଲା। ତାର୍ ଲାଗି ପାଗଲ ବଝା ହେଇ ବୁଲୁଛେ। ମତେ ସାରି ଦେଲା, ସାରି ଦେଲା। ଆଗୋ ଦୂତୀ! ଦୂତୀ ଗୋ, ତମେ ଯେନେ ଥିଲେ ବି ଧର, ମୋର୍ ପାସ୍କେ ଆସ। ଗେନ୍ଧା ହେବା। କାଁ ବୋଇଲୁ? ଗେନ୍ଧା ହେବା। କାଁ ହେଲା ଯେ ନାଇଁ ଆସେ? ହେନ୍ତାକୁ ଡାକଲା ହେବା। କେନ୍ତାକୁ ଡାକମି ସେ? କାଁ ବୋଇଲୁ ବା ପଣ୍ଡା? ହେନ୍ତାକୁ ଡାକଲା ହେବା। ତ କେନ୍ତାକୁ ଡାକଲେ ଦୂତୀ ଘରେ ଆଇବେ? ଏଟାକେ ଟିକେ ଗୁଲଗୁଲା, ସୁଲସୁଲା, ପୁଲପୁଲା ହେଇକି ଡାକ। ହଁ, କାନ୍ଦଲେ ବି ଚଲବା। ଯେ ଗୁଟେ କଥା। ହଁ। ସେ ଆମର ଆଜ୍ଞା ଜଣେ ବି ଆଇଲେ। ହଁ। ତୁଇ ଗୁଲଗୁଲା ହେଇ ଡାକଲେ କରି, ଡାକଲେ ଯେ ଆଇବେ ବୋଇଲେ। ହଁ। ତୁଇ ବି କହୁଛୁ ଗୁଲଗୁଲା ହେଇକି ଡାକଲେ ଯେ। ଏ ବା, ସତ୍ କଥାଟା ସବେ କହେସନ୍। ତ ଗୁଲଗୁଲା ହେଇକି କେନ୍ତାକୁ ଡାକମି ବୋଲୁଛେ? କେନ୍ତାକୁ ଡାକମି ବୋଲୁଛେ? କେନ୍ତାକୁ ଡାକବୁ? ହଁ, ହଁ। ଆଜ୍ଞା ଯେ ନାଇଁ କହିଥିଲେ? ହଁ, ହଁ। ଆଗୋ ଆସ ରେ ସୁନା ମୋର ନବ ନବୀନା ରେ। ଆଗୋ ଆସ ରେ ସୁନା ମୋର ନବ ନବୀନା ରେ, ମୁଇଁ ଡାକୁଛେ ନନ୍ଦର କାହ୍ନା, ମୁଇଁ ତ ଡାକୁଛେ ନନ୍ଦର କାହ୍ନା। ଆଜି, ଆଜି, ଆଜି ଦେଖିଛେ ରେ ଗୋପର ମୋର ଚାରୁ ଚନ୍ଦ୍ରମା। ଏନ୍ତାକୁ ଡାକଲେ ଯେ ହେବା। ହେନ୍ତା କରି ଡାକଲେ ଯେ। ଏ ବାବୁ, ଯେନ୍ ଆଜ୍ଞା ଫରମାଇଶ କରିଥିଲେ, ସେ ଆଜ୍ଞା ତ ଇ ଜାଗାରେ ନାଇଁନ, ଆର୍ କାଣା ଗାଏମା? ହେନ୍ତା କାଏ? ଏ ବାବୁ, ଯେହେତୁ ସେଟା ପୁରୁଣା ହେଇଗଲାନ, ଆମର ଆଜ୍ଞା ଜଣେ ଜଣେ ବି ବହୁତ ଦୂର ଦୂରାନ୍ତରୁ ଆସିଛନ୍। ବେଶ, ବେଶ। ଆର୍ ସେମାନେ ବି ସମସ୍ତେ ଚାହେସନ୍। ହଁ। ନୂଆ ଜିନିଷକେ ସବେ ଭଲ ନୂଆ ଜିନିଷକେ ସବେ ଭଲ ପାଏସନ୍। ତେଣୁକରି ନୂଆ ପ୍ରକାରେ ଟିକେ ଯିମା। ଶୁନ୍ ତ। ହେଁ? ହେ ତୁନ୍ ପୁଡ଼ି ଯାଇଥିଲେ ବି ମାଂସକେ ସବେ ହଁ ବୋଲସନ୍। ମସଲା ପୁଡ଼ି ଯାଇଥାଉ। ଆର୍ ଯେତେ ତିଆର କରି ଖଟା ରାନ୍ଧିଥା ତ, ନାଇଁ, ଓ ନୁନ୍ ଟିକେ ନାଇଁ ଲାଗଲା ବୋଲବେ। କେରେଇ ଦେବେ। ତେଣୁ କରି ଯେହେତୁ ଆମର ଦର୍ଶକ କହିଦେଇଛନ୍, ହଁ। ସେଟା ପଦେ ଗାଇବାକେ ପଡ଼ବା ବୁଲଛ। ବେଶ, ବେଶ। ଗାଇଦେମା। ଆର୍ ଆସରେ ସୁନା ମୋର ନବ ନବୀନା ରେ। ମୋର୍ ଦୂତୀ ପଲେଇ ଆଇଲେ କାଁ ବୋଲୁଥିଲି, ମା କସମ ହୋ। ଖରାପ ନାଇଁ ଭାବ, ମୋର୍ ଦୂତୀ ସତେ ପଲେଇ ଆଇଲେ କାଁ ବୋଲୁଥିଲି, ମୁଇଁ ଏତ୍କି ଉସତ ହଉଥିଲି ଯେ। ଆର୍ ମିଲେଇ ଦେ। ଅସତ୍ କଥା ରେ ବାବୁ। ତ ବାବୁରେ, ଡାକ ଦେବାକେ ପଡ଼ବା। ଆର୍ ଧନ ମାଲିକେ ମୋରେ ଡାକଲା ଦିନୁ ରେ। ଇ ମୋର୍ ମନ ଲାଗେ ତନା ବନା ରେ ସୁନା। ଇ ମୋର୍ ମନ ଶୀତଲ ବନା ରେ ସୁନା। ଆସରେ ମୋର୍ ଦୂତୀ ନବୀନା। ବାବୁରେ, ଯେନ୍ ଦିନୁ ଯମୁନା କୂଳେ ଦେଖିଛେଁ, କେନ୍ତା ଭାବେ ଦେଖିଛେଁ ଜାନିଛୁ? ତୁଇ କାଏଁ ଜାନବୁ? ସଖା ହୋ, ଯିବା ତ। ଆରେ ନଥ ପିନ୍ଧିକେ ମୋର୍ ଦେଖିଲା ଦିନୁ ରେ। ଧନ ମାଲିକେ ମୋର୍ ଦେଖିଲା ଦିନୁ ଗା। ନଥ ପିନ୍ଧିକେ ମୋର୍ ଦେଖିଲା ଦିନୁ ରେ। ଇ ମୋର୍ ମନ ଲାଗେ ତନା ବନା ରେ ସୁନା। ଇ ମୋର୍ ମନ ଲାଗେ ତନା ବନା ରେ ସୁନା। ଆସରେ ମୋର୍, ଆସରେ ମୋର୍, ଆସରେ ମୋର୍ ଦୂତୀ ନବୀନା। ଆସ ଗୋ ମୋର୍, ଆସ ଗୋ ମୋର୍, ଆସରେ ମୋର୍ ଦୂତୀ ନବୀନା। ବାବୁରେ, ସମିଆ ଯେହେତୁ ଅଧିକା ହେଲାନ, ଟିକେ ସର୍ଟକଟ କରବାକେ ପଡ଼ବା। ଆରେ ଡେବିରି ନାକେ ତାର ନତାଟେ ପିନ୍ଧି, ମୁହଁଟା ଯାଉଥା ଝକି ରେ ସୁନା, ମୁହଁଟା ଯାଉଥା ଝକି। ମତେ ଦେଖି କରି ହସି ଦେଲା ବେଲୁ, ନାଇଁ ପାରୁଛେ ତ ଟାକି ରେ ରାନୀ, ନାଇଁ ପାରୁଛେ ତ ଟାକି। ସଖା ହୋ, ସେ ଡେବିରି ନାକେ ଯେନ୍ ନଥଟେ ପିନ୍ଧିଥନ୍, ହେ ଯମୁନା କୂଳେ ଯେନ୍ ଦେଖିଛେଁ ପିଲା, ହେ ନଥ ଯେନ୍ ପିନ୍ଧିଥନ୍, ହଁ। ହେ ନଥର ପାୱାର ଏତ୍କି ଯେ, ହଁ। ମୋର୍ ମନ୍ ସେନେ ରହିଯାଇଛେ ରେ ପିଲା। ମୁଇଁ ଜାନୁଛେଁ ତୁଇ ଟିକେ ପରଦୁଷ୍ଟିଆଟା। କେନ୍ତା? ତୁଇ ଟିକେ ଉପର ମୁହାଁଟା ବୋ। ହେନ୍ତା ନୁହେଁ ସେ ମୁଇଁ। ହଁ, ହଁ। ମୁଇଁ ଭଲ୍ ପିଲା, ମୋର୍ ଏନ୍ତା ପିଲା ପାଇବୁ ତୁଇ? ଶୁନ୍ ତ। ହେ ତଲର୍ ଜିନିଷ୍ ବଡ଼ ବଡ଼ଟା ନି ଦେଖଲୁ, ଆର୍ ଉପରଟା କେନ୍ତା ସାନଟାକେ ଦେଖଲୁ? ହେନ୍ତା ବୋଲୁଛୁ? ହେନ୍ତା ନାଇଁ ସେ। ହେ ଯେନ୍ ନାକେ ଯେନ୍ ପଥରଟେ ନି ଲାଗିଥିଲା ନଥରେ। ହଁ, ହଁ। ହେ ପଥର କାଏଁ ବୋଲୁଥାଏ ଜାନଛୁ? କାଏଁ ବୋଲୁଥାଏ? ମୋର୍ ଆଁଖ୍ ପିତଲେଇ ଯାଉଥାଏ। ହଁ, ହେଇଥିବା। ସଖା ହୋ, ଆରେ ଡେବିରି ନାକେ ତୋର ନଥଟେ ପିନ୍ଧି, ମୁହଁଟା ଯାଉଥା ଝକି ରେ ସୁନା, ଟା ଯାଉଥା ଝକି। ମତେ ଦେଖି କରି ହସି ଦେଲା ବେଲୁ, ନାଇଁ ପାରୁଛେଁ ତ ଟାକି ରେ ସୁନା, ନାଇଁ ପାରୁଛେଁ ତ ଟାକି। ସୁନା କି ରୂପା ଦିଟା ଗଢ଼ା ଯେ, ଦିଟା ଗଢ଼ା ଯେ। ସୁନା କି ରୂପା ଦିଟା ଗଢ଼ା ଯେ, ଦିଟା ଗଢ଼ା ଯେ, ଦିଟା ଗଢ଼ା ଯେ। ବାବୁରେ, ଇଟା ବିଭିନ୍ନ କରେ ଭାବନା ରେ ସୁନା। ଆସରେ ମୋର, ଆସରେ ମୋର, ଆସ ଗୋ ମୋର, ଆସ ଗୋ ମୋର, ଆସ ଗୋ ମୋର ନବ ନବୀନା। ଆସରେ ମୋର, ଆସରେ ମୋର ବିଦୁ ପଦନା। ତ। ହଁ। ଦୂତୀ ଘରେ ଇ ବାଟୁ ଆଇବେ, ଅଧା ବାଟକେ ଆଇଥିବେ, ହେ ଅଧା ବାଟେ ବାଟ ଗୁନ୍ଦଲି ଯାଇଥିବେ, ତେଣୁକରି ନାଇଁ ଆସବାର ପିଲା, ଅଧା ବାଟକେ ତୁଇ ଟିକେ ଯାଇ ଦେ। ତୁଇ। ମୁଇଁ କାହିଁ ଯିବି ବୁଆ? ପିଣ୍ଟୁ ଯାଇଛେ ନା? ହେ ପିଣ୍ଟୁ କା ଦୂତୀକେ ଚିହ୍ନିଛେ କେ? କିଏ? ପିଣ୍ଟୁ। ଏ ବୁଆ, ହେ ତାକର ଆଗରୁ ସମ୍ପର୍କ ଅଛେ। ଯେ ଗୁଟେ କଥା ପିଲା, ହଁ। ଏତେ ସମିଆ ହେଇଗଲାନ ଯେହେତୁ ଦୂତୀ ଘରେ ନାଇଁ ଆବା, ତ କେନ୍ତା କର୍ମା ସେ? ତତେ ତ ତୋର ମାଝି ଲେଖାନ୍ ଲାଗୁଥିବା। ହଁ। ହଁ। ଡାକିଦେଲେ ପଲେଇ ଆଇବା। ହେତାର ଆର୍ ଘରେ କିହେ ନାଇଁ ନ। ହେନ୍ତା ବୋଲୁଛୁ। ତାର ଘଇତା ଅଛେ, ତାର ଘଇତା ବୋଲୁଛି ନ। ତାର ସ୍ୱାମୀ ଅଛେ, ତାର ଛୁଆ ପିଲା ଅଛନ୍। ସତ୍ କଥା ରେ ବାବୁ। ଯଦି ବାଟେ ତାର ଛୁଆମାନେ ନାଇଁ ଶୁଇଥିବେ ବୋଲେ, ହେତାକୁ ଦୁଲେଇ ଦୁଲେଇ ଶୁଆବା, ତାର ପରେ ସିନା ଆଇବା। ସତ୍ କଥା। ହଁ। ଆମେ ଜଲଦି କରି ଡାକଲେ କେନ୍ତା କରି ଆଇବେ? ହେତାକେ? ହଁ, ହଁ। ଭଲ୍ କରି ଟିକେ ଡାକ। ହେନ୍ତା କାଏଁ? ହଁ। ଯେ ଆଜ୍ଞା ମାନେ ଯେହେତୁ ସମ୍ବଲପୁରୀ ବୋଲୁଛନ୍, ସମ୍ବଲପୁରୀ ପ୍ରକାରେ ଡାକବାକେ ପଡ଼ବା। ହେ ରାଧା ଲାଗି ଦେଖୁଛ ମୁଇଁ କେତେ ସପନ। ଆଚ୍ଛା। ଏ ମୋର ଦୂତୀ ସହି ଆସ ଗୋ ଧନ। ଆହା। ବିଲକୁଲ ହଁ। ହଁ। ଯେ ଗୁଟେ କଥା, ଭାଇଲ ନୁଡ଼ା ଘଷୁଥିବେ କାଏଁ ବୋଲୁଛେ? ହେଟା ମୁଇଁ ଜାନୁଛେଁ, ତୋର ନୁଡ଼ା ଘଷା ଥାଉ ଗୋ ଥାଉ। ଭାଇଲ ନୁଡ଼ା ଘଷୁଥିବେ ବୋଲେ ସକାଲୁ ସକାଲୁ ଆଇବେ କାଏଁ? ହଏ, ଭାଇଲ ସାରା ଦଉଥିବା। ହେଁ? ହଏ। ତେଣୁ କରି ରେ ବାବୁ, ଯିମା ତ ଆହ ସଖା, ଆର୍ ସୁନ୍ଦରୀ, ସୁନ୍ଦରୀ, ମୋର୍ ସୁନ୍ଦରୀ ଜହ୍ନ। ରାଧା ଲାଗି ଦେଖୁଛେଁ ମୁଇଁ କେତେ ସପନ। ସୁନ୍ଦରୀ, ସୁନ୍ଦରୀ, ମୋର୍ ସୁନ୍ଦରୀ ଜହ୍ନ। ତାର୍ ଲାଗି ଦେଖୁଛେଁ ମୁଇଁ କେତେ ସପନ। ଏ ମୋର୍ ଦୂତୀ ସହି ଆସ ରେ ଧନ। ଏ ମୋର୍ ଦୂତୀ ସହି ଆସ ଗୋ ଧନ। ରାଧା ଲାଗି ଦେଖୁଛେଁ ମୁଇଁ କେତେ ଯେ ସପନ। ତାର୍ ଲାଗି ଅମା ଝୁଲା ହେ ମୁଇଁ ମଲିନ। ହେ ରାଧା ଲାଗି ଦେଖୁଛେଁ ମୁଇଁ କେତେ ଯେ ସପନ। ରାଧା ଲାଗି ମରୁଛେଁ, ରାଧା ଲାଗି ମରୁଛେଁ ମୁଇଁ ହେଇ ରାତି ଦିନ। ଆଗୋ ଦୂତୀ। ଆଉଛନ୍, ଆଉଛନ୍, ଆଉଛନ୍। ହଁ, ଟିକେ କପା ବାରି ରହିଛେ। ହେନ୍ତା କାଏଁ? ଏ ମୋର୍ ଦୂତୀ ସହି ଆସ ରେ ଧନ। ଏ ମୋର୍ ଧନ ମାଲି ଆସ ରେ ଧନ। ଆରେ ଆସ ଗୋ ଗୋପର ଲମ୍ପଟି ନାରୀ, ସ୍ୱର୍ଗରୁ ନାରଦ ଆସିଲା ପରି। ଆସ ଗୋ ଗୋପର ଲମ୍ପଟି ନାରୀ, ସ୍ୱର୍ଗରୁ ନାରଦ ଆସିଲା ପରି। ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା, ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା। ଆର୍ ଗୋପପୁର ବାର୍ତ୍ତା ତୁ ଜାଣୁ ସିନା, ଆସ ମୋର ଦୂତୀ ନବୀନା। ଆଗ ତୁ ଆସିଲେ ସିନା, ମୋର ଆଣିବୁ ନବୀନା। ଆଗ ତୁ ଆସିଲେ ସିନା ରେ, ମୋର ଆଣିବୁ ନବୀନା। ଆର୍ ଦୂତୀ ସଖୀ ଚାନ୍ଦ ମୁହିଁରେ, ସୁନା ମୁହିଁରେ ସତେ କାମ ବସେ ହେଲି ବଣା। ଦୂତୀ ସଖୀ ଚାନ୍ଦ ମୁହିଁ ଗୋ କାମ ବସେ ହେଲି ବଣା।